ହ୍ୟାଲୋ ସାଙ୍ଗମାନେ, ତ ହେଇଗଲାନ ଇଟା ସକାଲ। ଇଟା ଆଜି ବନାମା ସୁଜିର ଉପମା। ଦେଖୁନ୍, ଇଟା ମୁଇଁ ସୁଜି ଭାଜି ଦଉଛେଁ। ଇଟା ଭାଜି ସାରଲା ପରେ ଏଥିରେ କାଟି ଦେଇଛେଁ ମୁଇଁ ଗାଜର, ପିଆଜ, ମିର୍ଚା, ଭୃସଙ୍ଗା ପତର୍ ଟେ ଦେମା। ଆଉ ଇଟା ଦେଖୁନ୍, ଭାଜି ହେଇ ସାରଲା, ଅଲଗା କରିଦେଇଛେଁ। ତାପରେ ଫେର୍ କଢ଼େଇରେ ଦେମା ଟିକେ ତେଲ୍। ଆଉ ମୁଇଁ ଦେଖୁନ୍, ସାଇଡ୍ ଆଡ଼େ ପାଏନ୍ ଗରମ୍ ବି କରିଦେଇଛେଁ, ତାକି ଏଥିରେ ଦେମା ଯେତେବେଲେ ସୁଜିଟା ସିଝବାର୍ ଲାଗି ଇଜି ହେସି ଗରମ୍ ପାଏନ୍ ଦେଲେ। ତ ଦେଖୁନ୍, ଏଇଟା ଦେଇ ଦେଇଛେଁ ମୁଇଁ ମିର୍ଚା, ଭୃସଙ୍ଗା ପତର୍, ପିଆଜ, ଗାଜର ଦେଇ ଦେଇଛେଁ। ଟିକେ ହାଲକା ନରମ୍ ହେଲା ପରେ ଦେଇଦେମା କାଜୁ। ଆଉ ଏଇଟା କାଜୁ, ଏଇଟା ସବୁ ନୁନ୍ ଟିକେ ଦେଇକିନା ଢାପିଦେମା, ଯେନ୍ଟାକି ଏଟା ସିଝିଯିବା। ସିଝି ହେଇ ସାରିଲା ପରେ ସୁଜିକେ ସେଥିରେ ଆଡ଼୍ କରିଦେମା। ଆଉ ତାରପରେ ଯେନ୍ ଗରମ ପାଏନ୍ କରିଥିଲା, ସେ ଗରମ ପାଏନ୍କେ ଦେଇକିନା ନୁନ୍ ଦେଇଦେମା। ଆଉ ଆପଣଙ୍କର ଇଚ୍ଛା, ଚିନି ଦେବେ ବୋଲେ ଦେବେ ହାଲକା, ମୁଇଁ ନାଇଁ ଦେଇ। ଆଉ ନୁନ୍ ଦେଇକିନା ଏଟା ସେ ହାଲକା ହାଲକା ଦେଇକିନା ସିଝିଲା ତକ୍ ଛାଡ଼ିଦେମା। ତାପରେ ଦେଖୁନ୍, ରେଡ଼ି।